ସବୁଆଡ଼େ ଚାଲିଛେ ଗଣେଶ ପୂଜା, ଏଥିର୍ ଲାଗି ଚଳଚଞ୍ଚଳ ପୁରା ପରିବେଶ। ଗାଁରୁ ନେଇକିରି ସହର, ଛୋଟ ଗାଁ କୁହନ୍ କି ବଡ଼ ସହର, ସବୁ ଜାଗାରେ ଗଣେଶ ପୂଜାର ଲାଗି ଯେନ୍ ଜାକଜମକ ରହିଛେ। ଆମେ ବର୍ତ୍ତମାନ ଅଛୁ କଳାହାଣ୍ଡି ଜିଲ୍ଲା ରୁପ୍ରା ରୋଡରେ। କ୍ୟାମେରା ପର୍ସନ କହିବେ, ଦୃଶ୍ୟ ଦେଖାବେ। ସେ ଗୋଟେ ମା ଲକ୍ଷ୍ମୀ ଗଣେଶ ଲକ୍ଷ୍ମୀ ପୂଜା ଯେନ୍ କମିଟି ରହିଛେ, ତାଙ୍କର ସେମାନେ ପ୍ରତି ବର୍ଷ ଗଣେଶ ପୂଜା କରି ଆସନ୍। ଏଥର 25 ବର୍ଷ ହେଲା ଗଣେଶ ପୂଜା କରୁଛନ୍। ତ ଆମେ ଗୋଟେ ଦୃଶ୍ୟ ଦେଖିପାରୁଥିବେ ଆପଣ, ନେଚରକେ ନେଇକିରି ସେମାନେ ଥିମ୍ ନେଇକିରି ପ୍ରତି ବର୍ଷ ଇନୋଭେଟିଭ ଆଇଡିଆ ନେସନ୍। ଏଇ ବର୍ଷ ନେଚରକେ ନେଇକରି କରୁଛନ୍। ଆମେ ପ୍ରତିକ୍ରିୟା ନେମା। କାଣା କହେବେ, ଏଇ ବର୍ଷ ଏଇ ଆଇଡିଆଟା କେନୁ ଆସଲା? ପ୍ରଥମେ ତ ଆମର ଲକ୍ଷ୍ମୀ ପୂଜା ଗଣେଶ ପୂଜା କମିଟି ତରଫରୁ ସମସ୍ତ ପଶ୍ଚିମ ଓଡ଼ିଶାବାସୀକୁ ନୂଆଖାଇ ଜୁହାର। ଏଟା ଏ ବର୍ଷ ହେଲା ଆମ 25 ବର୍ଷ ହେଇଗଲା ଗଣେଶ ପୂଜାର। ଆଉ ଏ ବର୍ଷ ବହୁତ ବାହାରେ ଲୋକ ବହୁତ ଆକର୍ଷିତ କରିଛି ଆମର ନ୍ୟାଚୁରାଲ ଡେକୋରେସନ। ସମସ୍ତେ ବାହାରୁ ଆସି କହୁଛନ୍ତି, ଏଇଭଳିଆ ନ୍ୟାଚୁରାଲ ଡେକୋରେସନ ବାହାରେ ଲୋପ ପାଇଯାଇଛି। ବାକି ଆମେ ଏଠି ଆସିକି ଦେଖିଲୁ, ଆମକୁ ବହୁତ ଭଲ ଲାଗିଲା। ଆଉ ଆମର କମିଟିର ସମସ୍ତ ପିଲା ଏକ ମାସ ହେଇଗଲା ବହୁତ ପରିଶ୍ରମ କଲେ, ନିଜେ କରିଛନ୍ତି, କାହା ବାହାରେ ପିଲା କିଏ କରିନି। ନିଜେ ସମସ୍ତେ ପରିଶ୍ରମ କରିକି ରାତ ଦିନ ଏକ କରି ଏଇଭଳିଆ ପୁରା ନ୍ୟାଚୁରାଲ ଡେକୋରେସନ ଦେଇଛନ୍ତି। ସବକ ଏ ବର୍ଷ ବହୁତ ନିଜର ମନରେ ବି ବହୁତ ଆକର୍ଷିତ ଅଛନ୍ତି ଆଉ ନେକ୍ସଟ ବର୍ଷ ଆହୁରି ଆଉ ଭଲ କରିବୁ ବୋଲିକି ଆମେ ଏବେରୁ ଭାବିଛୁ। ତ ଶୁଣୁଛନ୍ ପ୍ରତିକ୍ରିୟା, ସେ ମାସେ ହେଲା ତ ଗୁଟେ ଗୁଟେ ଯେନ୍ କମିଟିର ଲୋକ ଅଛନ୍, ସେମାନେ ପିଲାମାନେ ସମସ୍ତେ ମିଶିକିରି ଏଟା ପରିଶ୍ରମ କରି ଆଇଛନ୍। ଆମେ ଆର୍ ପ୍ରତିକ୍ରିୟା ନେମା। ଆଜ୍ଞା, ଗଣେଶ ପୂଜା କହିଲେ ଗାଁରୁ ନେଇକରି ସହର, ସବୁ ଜାଗାରେ ପିଲାରୁ ନେଇକରି ଲୋକ ସମସ୍ତଙ୍କର ମନରେ ଗୁଟେ ଉତ୍କଣ୍ଠା ଥିସି। ତ ଏଇ ଉପରେ କାଣା କହିବେ? ପୁରା ସମସ୍ତଙ୍କ ମନ, ପଶ୍ଚିମ ଓଡ଼ିଶାବାସୀକେ ମୋର୍ ନୂଆଖାଇ ଜୁହାର। ଆର୍ ଗଣେଶ ପୂଜାର ବି ବହୁତ ବଢ଼ିଆ ହଉଛେ ଆମର୍ ରୁପ୍ରା ରୋଡରେ, ଯେନ୍ଟା କି ଆମର୍ ପିଲାମାନେ ପୁରା ପରିଶ୍ରମ କରିକିନା ଏକା କରାହେଇଛେ। କାଣା କି ନ୍ୟାଚୁରାଲଟା ବହୁତ ଆମର୍ ଏରିଆରେ ବହୁତ ଫୋକସ୍ ହେଇଛେ, ଆମର୍ ଯେନ୍ ମା ଲକ୍ଷ୍ମୀ ପୂଜା କମିଟି ରୁପ୍ରା ରୋଡର ଗଣେଶ ପୂଜାର ଲାଗି। ତ ବହୁତ ବଢ଼ିଆ ହେଇଛେ, ଆମର୍ ପିଲାମାନେ ପୁରା ଫୁଲ୍ ପରିଶ୍ରମ କରିଛନ୍, ଆରୁ ସବୁ କିଛି ଠିକ୍ ହେଇଛେ ଆରୁ। ଅଲଗା। ହଁ, ଅଲଗା ପ୍ରକାର ଏକା ହେଇଛେ। ପୁରା ଟୋଟାଲ ଆମର୍ ନର୍ଲା ବ୍ଲକରେ ଏଇ ଜିନିଷଟା ନାଇଁ ନା, ଲୋକ୍ ଦେଖିକିନା ବହୁତ ଉତ୍ସାହିତ ହଉଛନ୍, ଖୁସି ବି ହଉଛନ୍। ହଁ, ତ ଶୁଣି ପାରୁଥିଲେ ପ୍ରତିକ୍ରିୟା ଯେ ଆଥରେ ମୁଁ ଦୃଶ୍ୟ ଦେଖା କହେମି କ୍ୟାମେରା ପର୍ସନକେ, ଭିତରଟା ଆପଣ ଦେଖିପାରୁଥିବେ କେନ୍ ଭାବରେ ଯେନ୍ ନ୍ୟାଚୁରାଲ ବ୍ୟୁଟିକେ ନେଇକରି ମାସେ ପିଲାମାନେ ଧରିକରି ପରିଶ୍ରମ କରିକରି ସେମାନେ ଏଇ ଗୋଟେ ଲୋକଙ୍କେ ମନମୋହ କରୁଥିବା ଗୋଟେ ଯେନ୍ ଡେକୋରେସନ କରିଛନ୍। ଆରୁ ଏଇଟା ଯେନ୍ ଅଞ୍ଚଳରେ ନର୍ଲା ବ୍ଲକ କଥା କହମା ବେଲେ ସମସ୍ତଙ୍କର ମନକେ ଏଇଟା ଆକର୍ଷିତ କରୁଛେ। ଆର୍ ଏଇ ବର୍ଷ ଯେହେତୁ 25 ବର୍ଷ ହେଇଛେ, ଆଗାମୀ ଦିନରେ ଆହୁରି ଭଲସେ କରିବେ ବୋଲି ସମସ୍ତଙ୍କର ମନରେ ଆଶା ରହିଛେ। ପଶ୍ଚିମ ଓଡ଼ିଶାର ଟିକନିକ ଖବର ଆମର ଭାଷାରେ ଦେଖବାର ଲାଗି ଦେଖୁନ୍ ଫି ଦିନ।